ଆମର୍ ଗାଁରେ କିଛି ଦିନ ଆଗରୁ ବନ୍ୟା ହେଇଥିଲା ଆଉ ଆମର୍ ଗାଁ ଏବେ କେନ୍ତା ଅଛେ, ଚାଲ ଆଜକା ଆପଣମାନକେ ଦେଖାବି। ସୋ ହ୍ୟାଲୋ ଏଭ୍ରିୱାନ୍, ସବକୁ ମୋର୍ ଜୁହାର, ୱେଲକମ୍ କରୁଛେ ଆଉ ଗୁଟେ ମୋର୍ ନ୍ୟୁ ଭ୍ଲଗ୍‌କେ। ଆଶା କରୁଛେ ଆପଣମାନେ ସମସ୍ତେ ଭଲରେ ଥିବେ ଆଉ ମୁଇଁ ବହୁତ ଭଲରେ ଅଛେ। ବାହାରି ଗଲି ଆମର୍ ଖେତ୍ ଆଡ଼େ ବୁଲି ଯିବାର୍ ଲାଗି। ଆଉ ଇ ଜାଗା ମାନେ ତ ଦେଖି ପାରୁଥିବେ ଆଗର୍ ଭିଡିଓରେ, ଯେନ୍ଟା କି ଇନକା ଆଁଠି ଆଁଠି ନ ପାଣି ଥିଲା, ପୁରା 7 ଫୁଟ 8 ଫୁଟ ଲେଖେ ପୁରା ପାଣି ଥିଲା। ଯେନ୍ଟା କି ଅଧା ଡଲିରେ ତ ଧାନ୍ ବି ବୁନା ହେଇଥିଲା ଆଉ ସେଟାକେ ଆଣିକରି ବେଲ୍ ପାଟି ଦେଇଛେ ବେଲେ ଆଉ କିଛି କରି ବି ନାଇଁ ହୁଏ, ଯେହେତୁ ପଲ୍ହା ବି ଅଧା କରିଛନ୍ ରୋପମା ବୋଲିକରି, ହେଲେ ପଲ୍ହା ବି ନାଇଁ ରୋପି ହୁଏନ, ଯେନ୍ଟା କି ବେଲ୍ ପାଟି ଦେଇଛେ ସେନ। ଆମର୍ ଗାଁରେ ତ ବନ୍ୟା ହେଇକରି ସବୁ ଖେତ୍ ଖଲାକେ ଖରାପ୍ କରି କରି ଚାଷ୍ ବାସ୍‌କେ ସବୁ ଖରାପ୍ କରିଦେଇଛେ ବୋଲିକରି ଚାଷୀମାନେ କାଣା କର୍ମୁ କାଣା ନାଇଁ ବୋଲି ଭାବି ବି ନାଇଁ ପାରବାର୍। ଆମର୍ ଗାଁ ଲେଖେ କାର୍ କାର୍ ଗାଁରେ ଏନ୍ତା ହେଇଛେ ଯେ କମେଣ୍ଟରେ ନିହାତି ଜଣାବେ। ଆଉ ଇଟା ଦେଖି ପାରୁଥିବେ ଆମର୍ ପଲ୍ହା, ଯେନ୍ଟା କି ପଲ୍ହା ରୋପମୁ ବୋଲିକରି ଆଶ୍ କରିଥିଲୁ, ହେଲେ କାଁ କରବ, ଆମର୍ ଭାଗ୍ୟ ଖରାପ୍ କି ପଲ୍ହା ବି ଖରାପ୍ ହେଇଗଲା। ଆଉ ଇଟା ରୋପମୁ ବୋଲିକରି ଭାବମୁ ବେଲେ ବି ରୋପି ନାଇଁ ହୁଏ, ଯେହେତୁ ଇଟା ପୁରା କାଦୁଅରେ ବୁଡ଼େଇ ଦେଇଛେ ଆଉ ଘିଚି ବି ନାଇଁ ହୁଏ ନ ପଲ୍ହା। ଏନ୍ତା ଅବସ୍ଥା କରିଦେଇଛେ। ଦେଖି ପାରୁଛନ୍ ତ ଆମର୍ କେତେ ନ ପଲ୍ହାକେ କେତେ ମେହନତ କରି କରି ଇଟା କରିଥିଲୁ। ବାପା ଦେଖି ଆସଲେ ଖେତ୍‌କେ ଆମର୍ ପଲ୍ହାକେ ଆଉ ଦେଖିକରି ତ ମୁଡ଼୍ ଥାପି ଦେଲେ। ଆଉ କାଁ କର୍ମା, ଏନ୍ତା ତ ହେଇଗଲାନ ବୋଲି ଭାବଲେ ଆଉ ଗଲେ ଆଉ ଅଲଗା ଜାଗାନ ବି ପଲ୍ହା କରି ସାରଲେନ। ସେ ପଲ୍ହାଟା ନାଇଁ ହେବାର୍ ତେ ପଲ୍ହା ହେଲେ ଯାଇକରି ଡୋଲିନେ ଅଧା ରୋପମା ଆଉ ଅଧା ତ ବେଲ୍ ପାଟି ଦେଇଛେ, ସେନକା କାଦୁଅ ହେଇ ନି ପାରେନ ଆଉ ସେନକା ନାଇଁ ରୋପୁନ। ଆମର୍ ଧାନ୍‌ର ଅବସ୍ଥା ତ ଦେଖି ସାରଲେ। ଫିର୍ କାଇଁ ଇନକା ନଦୀ ଅଛେ ନା ପାଖେ ବେଲେ ମୁଇଁ ଭାବଲି କି ଚାଲ ନଦୀ ଆଡ଼େ ଟିକେ ବୁଲି ଆସ୍ମା, କେତେ ପାଣି ଅଛେ ବୋଲି ଭାବଲି ଆଉ ନଦୀ ଆଡ଼େ ପଲେଇ। ଇ ବନ୍ୟା ଲାଗି ଇ ନଦୀର ହାଲତ ବି କାଣା ହେଇଛେ ଦେଖ, ଗଛ୍ ପତର୍ ଡାଲ୍ ସବୁକେ ବୋହି ଆନିଛେ ତ କେନ୍ କେନ୍ ଆଡ଼ୁ, ଆଉ ନଦୀର ପୁରା ତ କେନ୍ତା କରି ଦେଖା ଦେଇଛେ। ବଇଡ଼ ପାଏନ୍ ଆସିକରି ତ ନଦୀ ପୁରା ସଫା ହେଇଯାଇଛେ ଆଉ ସବୁଆଡ଼େ ପାଏନ୍ ବି ଭରପୁର ଅଛେ। ତ ଆଜିକା ଇନକା ଭ୍ଲଗ୍‌କେ ଏଣ୍ଡ କରୁଛେଁ। ଯଦି ଆପଣମାନଙ୍କୁ ଭଲ୍ ଲାଗଲା ବେଲେ ଲାଇକ୍ ଆଉ ଫଲୋ କରବାର୍ ଲାଗି ନାଇଁ ଭୁଲବେ। ରହିଲି, ଜୟ ମା ସମଲେଇ।